ହ୍ୟାଲୋ ଗାଇସ୍, ତ ଆପଣମାନେ ତ ଥମ୍ବନେଲ୍ ଦେଖିକରି ସବୁ ଜାନି ଯାଇଥିବେନ କି ଆମେ କେନ୍ ଜାଗାକେ ଯାଇଛୁଁ ଇଟା। ହଁ ଆଜ୍ଞା, ଇଟା ଆସିଛୁଁ ଆମେ ସମ୍ବଲପୁର ମା ସମଲେଇ ପୀଠ। ସ୍ୱାଗତ କରୁଛେଁ ମୁଇଁ ଆପଣଙ୍କୁ ଆଉ ଗୁଟେ ନୂଆ ସମ୍ବଲପୁରୀ ଭ୍ଲଗ୍‌ରେ। ଇ ଭିଡ଼ିଓରେ ଦେଖବାର୍‌କେ ପାଇବେ ଆପଣମାନେ ଯେ ଦିନ ବେଲାରୁ ରାତି ବେଲା ତକ୍ କେତେ ଲୋକ୍ ମା'ଙ୍କର ଦର୍ଶନ ଲାଗି ସମ୍ବଲପୁର ପୀଠ ନିକେ ଆସୁଛନ୍। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ଆମର୍ ନୂଆ ଭିଡ଼ିଓକେ। ଦେଖି ପାରୁଛନ୍, ଇଟା ସମଲେଇ ମନ୍ଦିରର ଭିତରକେ ଗଲା ବେଲକେ ବାଟେ ବାଟେ ଇଟା ଷ୍ଟାର୍ଟିଂରେ ବଢ଼ିଆ ସୁନ୍ଦର ଭାବରେ ଗାର୍ଡେନ ବନେଇଛନ୍, ଛୋଟିଆ ଛୋଟିଆ ଗାର୍ଡେନ ମାନେ ଅଛେ। ବହୁତ ବଡ଼ ପାର୍କ ଅଛେ ଗୋ। ଖାଲି ପଲାଲା ସଜା ପଲଉଛନ୍ ରେ ସବୁ। ନା, ନା। ଇଏ ନେଇଥିଲା ନିକେ। କେନ? ସେ ଉପରକେ ଯାଉଁ, ଚଲୋ। ଲାଇଟ୍ ଜଲସି କେଁ? ଏ ବ୍ରିଜ୍ ଯେନ୍ ଅଛେ? ହଁ, ଯେନ୍ଟା ବି ବ୍ରିଜ୍ ତ ହେ। गाड़ी में चलते, गाड़ी से बात करते हैं। यहाँ पे आ जाए नविका। କେନ୍ତା କରମୁ ତ, ମୁଇଁ ତ ଏଖେନ୍ ସମ୍ବଲପୁର। ସବୁ ଗୋଟେ ଗ୍ରୁପକେ ପଠଉଛେ ହେଲା। ଯେ ଯାହାଟା ନେବାର କଥା ନେଇ। ପଠଉନି ପଠେଇ।